ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଝୁନି ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଆ କଥା ନିମାଲାକେ। ଆପଣମାନେ ସଭେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଆଜି ଆମେ ଶୁନମା ମହାଭାରତର କିଛିଟା ନାଇଁ ଜାନଲା କଥା। ମହାଭାରତରେ ପାଣ୍ଡବ ନାଇଁ ଜିତିକରି ଯଦି କୌରବ ଜିତିଥିତେ ବେଲେ ହୁଏତ ଆଜି ଆମେ ଶକୁନିକେ ପୂଜା କରୁଥିତାଁ। କାଁ କରି କି ପାଣ୍ଡବମାନଙ୍କର୍ ଲାଗି ଶ୍ରୀକୃଷ୍ଣ ଯେନ୍ କାମ୍ କରୁଥିଲେ, କୌରବମାନଙ୍କର୍ ଲାଗି ଶକୁନି ବି ସେହି କାମ୍ କରୁଥିଲେ। ମହାଭାରତ ସରଲା ପରେ ଶକୁନିକେ ସ୍ୱର୍ଗ ମିଲିଥିଲା, କାଁ କରି କି ଶକୁନିର ସାଇଡ୍ ଆଡ଼ୁ ଦେଖମା ବେଲେ ସେ କିଛି ଭୁଲ୍ ନାଇଁ କରିଥାଏ। ବାକି ଶକୁନି କୌରବମାନଙ୍କର୍ ବିନାଶ ଚାହୁଁଥିଲେ। ଶକୁନି କୌରବମାନଙ୍କର୍ ବିନାଶ ଚାହବାର୍ ବି ଗୁଟେ ବହୁତ ବଡ଼୍ କାରଣ ଅଛେ, ଯେନ୍ଟା କି ଆମେମାନେ ବହୁତ କମ୍ ଲୋକ୍ ଜାନିଛୁଁ। ଯେତେବେଲେ ଗାନ୍ଧାରୀ ଧୃତରାଷ୍ଟ୍ରକେ ବିହା ହେଲେ, ସେତେବେଲେ ଗାନ୍ଧାରୀ ମାଙ୍ଗଲିକ୍ ଆନ୍ ବୋଲି କେହି ନାଇଁ ଜାନିଥେଁ। ବିହା ସରଲାକେ ଧୃତରାଷ୍ଟ୍ର ଜାନଲେ ଯେ ଗାନ୍ଧାରୀ ମାଙ୍ଗଲିକ୍ ଆନ୍ ଆଉ ଧୃତରାଷ୍ଟ୍ରକେ ବିହା ହେବାର୍ ଆଗରୁ ସେ ଗୁଟେ ମେଲଛାକେ ବିହା ହେଇଥିଲେ। ଯଦି ମେଲଛାକେ ବିହା ନାଇଁ ହେଇଥିଲେ, ଗାନ୍ଧାରୀ ଯାହାକେ ବି ବିହା ହେଇଥିତେ, ସେ ମରି ଯାଇଥିତା। ଇ ସବୁ କଥା ଯେତେବେଲେ ଧୃତରାଷ୍ଟ୍ର ଜାନଲେ, ଗାନ୍ଧାରୀର ପରିବାର ଗାନ୍ଧାରର ସମକୁ ଡକାଲେ ଆଉ ତାକର୍ କାଲକୋଠରୀରେ ବନ୍ଦୀ କରିଦେଲେ ଆଉ ଦିନକ ମୁଠେ ଚାଉଲ୍ ସେମାନଙ୍କୁ ଖାଇବାର୍କେ ଦଉଥିଲେ। ବହୁତ ଜନ୍ ଥିଲେ ଆଉ ଖାଇବାର୍କେ ଖାଲି ମୁଠେ ଚାଉଲ୍। ସଭେ ମିଶିକରି ଭାବଲେ କି ଆମେମାନେ ତ ଯେନ୍ତା ହଉ ମର୍ମା, ଆମେ ଆମର୍ ଆସବାର୍ ପିଢ଼ିକେ ବଞ୍ଚଉଁ ଯେ ସେ ଇ ସବୁର ବଦଲା ନେବା। ଇଟା ଭାବିକରି ସେ ମୁଠେ ଚାଉଲ୍କେ ଗାନ୍ଧାର ରାଜକୁମାର, ଯେ କି ଶକୁନି ଥିଲେ, ତାହାକୁ ଖୁଅଉଥିଲେ। ଖାଇବାରଟା ନାଇଁ ପାଇକରି ଜନେ ଜନେ କରି ସଭେ ମର୍ତେଲ୍ ଗଲେ। ଶକୁନିଙ୍କର ବାପା ଯେତେବେଲେ ମରବାର୍ ଉପରେ ଥିଲେ, ଶକୁନିକେ ପାସ୍କେ ଡାକଲେ ଆଉ ତାକର୍ ଯେତେ ବି ତାକତ୍ ଥିଲା ସବୁ ଲଗେଇକରି ଶକୁନିଙ୍କର ଗୁଡ଼େ ଲାତେ ମାରଲେ। ଶକୁନିର ଗୋଡ଼ ଭାଙ୍ଗିଗଲା। ଶକୁନି ବହୁତ ଜୋର୍ ରାଗଲେ ତାକର୍ ବାପାକେ ଆଉ ପଚରାଲେ, "ମତେ କାଁ କରି ମାରଲ?" ତାକର୍ ବାପା କହେଲେ, "ଯେତେବେଲେ ତୁଇ ଛୁଟେଇ ଛୁଟେଇ ଚାଲବୁ, ସେତେବେଲେ ଆମର୍ ସାଙ୍ଗେ ହେଇଥିବାର ଅନ୍ୟାୟ ସବୁ ତୋର୍ ସୋର୍ ପଡ଼ି ଯାଉଥିବା। ଆଉ ତୁଇ ବଦଲା ନେବାର୍ କେଭେ ନାଇଁ ଭୁଲୁ।" ଆଉ ଶକୁନିକେ କହେଲେ, "ମୁଇଁ ଯେତେବେଲେ ମରିଯିମି, ମୋର୍ ହାଡ଼ରୁ ତୁଇ ପଶା କାଠି ବନାବୁ, ଆଉ ତୁଇ ଯେନ୍ଟା କହେବୁ, ସେ ପଶା କାଠି ସବୁ ତୋର୍ କଥା ମାନବା।" ଆଉ ସେହି ପଶା କାଠିରେ ଶକୁନି ପାଣ୍ଡବମାନଙ୍କୁ ହରେଇଥିଲେ। ମହାଭାରତ ଯୁଦ୍ଧଟା ଶକୁନିର ବଦଲା ନେବାରର ପରିଣାମ ଏ। ଶକୁନିର କୁମନ୍ତ୍ରଣାରେ କୌରବମାନେ ମହାଭାରତ ଯୁଦ୍ଧ ଆରମ୍ଭ କରିଥିଲେ। ଶକୁନି ସାଙ୍ଗେ ହେଇଥିବାର ଅନ୍ୟାୟ ଲାଗି ଏତେ ଖରାପ କାମ କରଲା ପରେ ବି ଶକୁନିକେ ସ୍ୱର୍ଗ ମିଲିଥିଲା। ଇ କଥାଟା କେତେ ଦୂର ସତ୍ ଏ, କେତେ ଦୂର ମିଛ୍ ଏ, ମୁଇଁ ତ ନାଇଁ ଜାନି। ଆପଣମାନେ କମେଣ୍ଟ କରିକିନା ଜନାବେ ଯଦି ଜାନିଛନ୍ ବେଲେ। ଆଉ ଯଦି ଭଲ୍ ଲାଗବା ବେଲେ ଲାଇକ୍ କରବେ, ସେୟାର କରବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଫିର୍ ଭେଟ୍ ହେମା ଗୁଟେ ନୂଆ ଗପ ସେ, ସେତେବେଲେ ତକ୍ ଲାଗି ଟେକ୍ କେୟାର, ବାଏ ବାଏ।